ଆଜ୍ଞାମାନେ ନମସ୍କାର, ଆଜ୍ କାନି କରି ଆସିଛେଁ ଆପଣମାନଙ୍କର ଲାଗି ଧଡ଼ି ସପ୍ଟା ଉପରେ ସମ୍ବଲପୁରୀ ଶାଢ଼ୀ, ଲେଟେଷ୍ଟ ଡିଜାଇନ୍ ମାନେ ନୂଆ ନୂଆଟା ପୁରା। ପାଟ୍ ଠାନୁ ବି କିଛି କମ୍ ନାଇଁ ସେ ଶାଢ଼ୀ ମାନେ। ଦେଖୁନ୍, ପିନ୍ଧିଥିଲେ ପୁରା ପାଟ୍ ବି ଲାଗ୍ବା। ମାତ୍ର 7200 ଟଙ୍କା। ଦେଖୁନ୍, କଲର୍ କମ୍ବିନେସନ୍ କେନ୍ତେ ସୁନ୍ଦର କଲର୍ କମ୍ବିନେସନ୍ ଅଛେ, ଲାଇଟ୍ କଲର୍ ଉପରେ ଅଛେ ଏଟା। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି ବହୁତ ସୁନ୍ଦର ଅଛେ, ପୁରା ପାଟ୍ ବାଗି ଲାଗ୍ବା ଏ ଶାଢ଼ୀଟା ଆପଣ ପିନ୍ଧିଥିଲେ। ତାର ଆଁଚଲ ବି, ବ୍ଲାଉଜ୍ ପିସ୍ ବି ଆସିଯିବା ଏଥି। ଚାଲୁନ୍ ଆଉ ଗୁଟେ ଦେଖମା। ଇଟା ବି ଦେଖୁନ୍, ଡବଲ୍ ସପ୍ଟା ଅଛେ ଇଟା, ମାଛ ଧଡ଼ିରେ ଅଛେ। ଆଉ ଧଡ଼ି ଦେଖୁନ୍, କେତେଟା ଧଡ଼ି ଅଛେ, ବହୁତ ସୁନ୍ଦର ଶାଢ଼ୀଟେ ଇଟା, ମେଜେଣ୍ଟା ରେଡ୍ କମ୍ବିନେସନ୍‌ରେ ଅଛେ। ଆଁଚଲଟା ଦେଖୁନ୍, କେତେ କେଡ଼େ ମଜବୁତ୍ଟେ ଅଛେ, ମାତ୍ର 9700 ଟଙ୍କା। ଦେଖୁନ୍, କେତେ ସୁନ୍ଦର ଅଛେ ଶାଢ଼ୀଟା। ଆଜି ଯାହା ଦେଖବା ପୁରା ପାଟ୍ ବାଗି ଶାଢ଼ୀ ମାନେ, ବାକି କଟନ୍ ଉପରେ ସବୁ। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ। ଇଟା ବି ଦେଖୁନ୍, ଇଟା ବି ସେଇ ଛଅଟା ଧଡ଼ିରେ ଅଛେ। ଗୋଲ୍ଡେନ୍ କଲର୍ ବଡି ଅଛେ ଇଟା ଦେଖୁନ୍, ରେଡ୍ କଲର୍ ଆଁଚଲଟେ ଅଛେ, ବହୁତ ସାଇନିଂ ଆସୁଛେ ଶାଢ଼ୀଟା। ତାର ଆଁଚଲ ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇ ଶାଢ଼ୀ ମାନେ ପାଟ୍ ଠାନୁ କିଛି କମ୍ ନେସେ। ଚାଲୁନ୍ ଆଉ ଗୁଟେ ଦେଖମା। ଇଟା ବି ଦେଖୁନ୍, ଅରେଞ୍ଜ ଆଉ କଫି ଉପରେ ଅଛେ ଇଟା, ଲେଟେଷ୍ଟ ଡିଜାଇନ୍ ଟିଏ, ମାତ୍ର 7500 ଟଙ୍କା। ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍, ଆଉ ତଲେ ନମ୍ବର ଦିଆହେଇଛେ, ଭିଡ଼ିଓରେ ଶୋ ହଉଛେ ଦେଖୁନ୍, ଆଉ ସେ ନମ୍ବରରେ ହ୍ୱାଟ୍ସଆପ୍ କରୁନ୍ ଆଉ ବୁକିଂ କରୁନ୍। ଆଉ ଅନଲାଇନ୍ ପେମେଣ୍ଟ ଏ, ଆପଣମାନେ ଚାହିଁଲେ ଆସିକରି ଆମର୍ ଘରୁ ବି ନେଇ ପାରବେ। ଆର୍ ଅନଲାଇନ୍ ଯଦି ଅର୍ଡ଼ର କରବାର୍ ଲାଗି ଚାହୁଁଛନ୍ ବେଲେ ପେମେଣ୍ଟ ଆଗରୁ କରବାର୍ ପଡ଼ବା, ଆଉ ବୁକ୍ କଲେ, ପେମେଣ୍ଟ କଲେ ଆମେ ପୋଷ୍ଟରେ ପଠାସୁଁ। ଆପଣମାନେ ଯଦି ଆମର୍ ଘରକେ ଆସିକରି ନେବାର୍ ଲାଗି ଚାହୁଁଛନ୍ ବେଲେ ଆଡ୍ରେସ୍ ଶୋ ହଉଛେ ଦେଖୁନ୍, ରାଇଟ୍ ସାଇଡ୍ ନ। ଇଟା ଗୁଟେ ଦେଖୁନ୍, ଲାଇଟ୍ କଲର୍ ଉପରେ ଅଛେ, ବହୁତ ସୁନ୍ଦର ଶାଢ଼ୀଟେ। ଆମର୍ ଗାଁ ହଉଛେ ପାହାଡ଼ସିରଗିଡ଼ା, ଅତାବିରା ହିରୋ ସୋରୁମ୍ ନୁ 15 କିଲୋମିଟର ଭିତରେ ଅଛେ, ବରଗଡ଼ ଡିଷ୍ଟ୍ରିକ୍ଟ। ଘରକେ ବି ଆସିକି ନେଇ ପାରବେ, ଅନଲାଇନ୍ ବି ଅର୍ଡ଼ର କରିପାରବେ। ଏ ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଅଛେ, ମାତ୍ର 6500 ଟଙ୍କା ଏଟା। ଚାଲୁନ୍ ଆଉ ଗୁଟେ ଦେଖମା ହେନ୍ତା। ଏଇ ଡିଜାଇନଟା ବେଶୀ କରି ଆପଣମାନଙ୍କର ବେଶୀ ଫେଭରେଟ୍ ଡିଜାଇନଟା। ଇ ଡିଜାଇନ ଯେତେ ଆସଲେ ବି ନାଇଁ ପୁରେ, ବହୁତ କମ୍ ରହେସି ଇ ଡିଜାଇନଟା। ଦେଖୁନ୍, ମାତ୍ର 7000 ଟଙ୍କା ଏଟା। ଆଉ କପଡ଼ା ମାନେ ବି ବହୁତ ପାଲିସ୍ କପଡ଼ା ମାନେ, ପୁରା 120 120, ପୁରା ଫାଇନ୍ କପଡ଼ା ମାନେ। ଏଥି ବି ସେ ଆଁଚଲଟେ ମଜୁର ଅଛେ। ଦେଖୁନ୍, ଯେନ୍ ଆଁଚଲଟେ ମଜୁର ଥିଲେ ଶାଢ଼ୀଟା କିଛି ଅଲଗା ଦିଶସି, ବହୁତ ସୁନ୍ଦର ଲାଗ୍ସି ସେ ଶାଢ଼ୀଟା। ଏଟା ଗୁଟେ ବି ଦେଖୁନ୍, ଗ୍ରୀନ୍ ଆର୍ ରେଡ୍ କମ୍ବିନେସନ୍‌ରେ ଅଛେ, ଏନ୍ତା ଧଡ଼ି ସପ୍ଟା। ଏଟା ବି ବହୁତ ସୁନ୍ଦର ଲାଗୁଛେ। ଏଟା ଆଜିର ଲାଷ୍ଟ ଶାଢ଼ୀଟା। ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରୁନ୍, ଆଜକା କେନ୍ତା ଲାଗଲା ଭିଡ଼ିଓଟା ଆଜି। ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆର୍ ଫେସବୁକ୍‌ରେ ଦେଖୁଛନ୍ ବେଲେ ଆମର୍ ପେଜ୍‌କେ ଫଲୋ କରୁନ୍। ଧନ୍ୟବାଦ। ଏଟା ଦେଖୁନ୍, ଆଁଚଲଟି ବି ଇଥି ବି ମଜୁର ଅଛେ, ମଜୁର କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆପଣମାନଙ୍କୁ କେନ୍ତା ଲାଗୁଛେ ଟିକେ କହେବେ।